ଦର୍ଶକ ବନ୍ଧୁ, ସୂର୍ୟା ଟେକ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଫେର୍ ଗୁଟେ ନୂଆ ଭିଡିଓକେ ସ୍ୱାଗତ କରଛେଁ। ଆଉ ଆଜିକା ଜାନମା ଆମେ ଧାନମଣ୍ଡିରେ ଯେନ୍ ମାନେ ରେଜିଷ୍ଟ୍ରେସନ୍ କରିଥିଲେ ସେମାନଙ୍କର ଲିଷ୍ଟ ଆସିଛେ କି ନି ଆସବାର୍। ଭାଗେ ଲୋକରଟା ତ ବହୁତ ଲୋକରଟା ପେଣ୍ଡିଂ ଅଛେ, ସେମାନଙ୍କରଟା ରିଲିଜ୍ ହେଲାନ କି ନି ହେବାର୍, ସବୁ କିଛି ଇ ଭିଡିଓ ମାଧ୍ୟମରେ ଜାନମା। ଭିଡିଓକେ ନୂଆ ହିଁ ଦେଖୁଛ ବୋଲେ ଆମର ଚ୍ୟାନେଲ୍‌କେ ଲାଇକ୍ ଟେ, ସେୟାର ଟେ, ସବସ୍କ୍ରାଇବ୍ ଟେ କରବାରଟା ତ ନି ଭୁଲବ। ତ ଚାଲ ଭିଡିଓକେ ଷ୍ଟାର୍ଟ କର୍ମା। ଭିଡିଓକେ ଷ୍ଟାର୍ଟ କରବାର୍ ଲାଗି ହେଲେ ଆମେ ଯେକୌଣସି ଗୋଟେ ବ୍ରାଉଜରଟେ ଦରକାର। ତ ଆମର ପାଖେ କ୍ରୋମ୍ ବ୍ରାଉଜର ଅଛେ, ଆମେ କ୍ରୋମ୍ ବ୍ରାଉଜର ଓପନ୍ କରିଦେମା। କ୍ରୋମ୍ ବ୍ରାଉଜର ଓପନ୍ କରିସାରିଲା ପରେ ଇନ ଲେଖିଦେମା ଫୁଡ୍ ଓଡ଼ିଶା। ଫୁଡ୍ ଓଡ଼ିଶା ଲେଖିକରି ଇନ ସର୍ଚ୍ଚ କରିଦେମା। ସର୍ଚ୍ଚ କରିଦେଲା ପରେ ତାର ଏନ୍ତା ଇଣ୍ଟରଫେସ୍‌ଟେ ଆସିଯିବା। ତ ଇନ ଦେଇଛେ ଦେଖ ଲେଫ୍ଟ ସାଇଡ୍‌ରେ ଫୁଡ୍ ଓଡ଼ିଶା ବୋଲିକରି, ଇ ଜାଗାରେ ଆମେ କ୍ଲିକ୍ କରିଦେମା। ଇନ ଯେତେବେଲେ କ୍ଲିକ୍ କର୍ମା, ଟିକେ ୱେଟ୍ କର୍ମା। ଟିକେ ୱେଟ୍ କରି ସାରିଲା ପରେ ତାର ଇଣ୍ଟରଫେସ୍‌ଟା ଏନ୍ତା ଆସବା। ତ ଏଇଟାକେ କାଟିଦେମା ଆମେ। କାଟି ଦେଇ ସାରିଲା ପରେ ଇନ ଅଛେ ଦେଖ ଅନଲାଇନ୍ ସର୍ଭିସ ବୋଲିକରି, ଇ ଜାଗାଟା ଅନଲାଇନ୍ ସର୍ଭିସ ଲେଖା ଅଛେ, ଇ ଜାଗାରେ ଆମେ କ୍ଲିକ୍ କର୍ମା। ଇନ ଯେତେବେଲେ କ୍ଲିକ୍ କରୁଛୁଁ ଆମକୁ ତିନିଟା ଅପସନ୍ ଆସବା। ତ ଆମେ କେଁ କର୍ମା, 2 ନମ୍ବର ଅପସନ୍‌ରେ ଯେନ୍ଟା କି ଏଇଟା ଟ୍ରାନ୍ସପରେନ୍ସି ପୋର୍ଟାଲ ଦେଇଛେ, ଇ ପୋର୍ଟାଲରେ ଆମେ କ୍ଲିକ୍ କର୍ମା। ଇନ ଯେତେବେଲେ କ୍ଲିକ୍ କରୁଛୁଁ, ଟିକେ ୱେଟ୍ କରିଯିମା। ତାର୍ ପଛେ ଇନ ଆସିଗଲା ଦେଖ, farmer registration status report, verify farmer registration report ଦେଇଛେ। ତ ଆମେ କାଁ କର୍ମା, ନୋ ଫାର୍ମର ରେଜିଷ୍ଟ୍ରେସନ୍ ଷ୍ଟାଟସ୍, ଇ ଜାଗାରେ ଆମେ କ୍ଲିକ୍ କର୍ମା। ଇନ ଦେଇଛେ ଦେଖ ନୋ ଫାର୍ମର ରେଜିଷ୍ଟ୍ରେସନ୍ ଷ୍ଟାଟସ୍, ଇ ଜାଗାରେ କ୍ଲିକ୍ କର୍ମା। ଇନ ଯେତେବେଲେ କ୍ଲିକ୍ କରୁଛୁଁ, ଟିକେ ୱେଟ୍ କରବେ। ୱେଟ୍ କରି ସାରିଲା ପରେ ଏନ୍ତା ଆସବା। ଇନ ପହଲା ଦେଇଦେମା ଆମେ ଡିଷ୍ଟ୍ରିକ୍ଟ। ଆପଣଙ୍କରଟା ଯେନ୍ ଡିଷ୍ଟ୍ରିକ୍ଟ ହେ ହିସାବେ ଦେଇଦେବେ। ଡିଷ୍ଟ୍ରିକ୍ଟ ଦେଇ ସାରିଲା ପରେ ଇନ ଦେଇଦେବେ ବ୍ଲକ୍। ବ୍ଲକ୍ ଜାଗାରେ ବ୍ଲକ୍ ଦେଇଦେବେ। ଆପଣଙ୍କରଟା ଯେନ୍ ବ୍ଲକ୍ ସେ ହିସାବେ ଆପଣମାନେ ବ୍ଲକ୍ ଭରି ଦେବେ। ବ୍ଲକ୍ ଭରି ସାରିଲା ପରେ ଇନ GP ଦେଇଛେ ଦେଖ, GP ବେଲେ ପଞ୍ଚାୟତ, ଗ୍ରାମ ପଞ୍ଚାୟତ। ଆପଣଙ୍କର ଗ୍ରାମ ପଞ୍ଚାୟତ ଯେନ୍ଟା ହିସାବେ ଭରି ଦେବେ। ଇନ ଦେଇଛେ ଭିଲେଜ୍, ତ ଆପଣଙ୍କର ଗାଁ ଯେନ୍ଟା ସେ ହିସାବେ ଇନ ଦେଇଦେବେ। ଆପଣଙ୍କର ଗାଁ ଦେଇ ସାରିଲା ପରେ ଇନ ସୋସାଇଟି, ତ ଆପଣ କେନ ଧାନ ବିକସନ୍ ସେ ସୋସାଇଟିର ନାଁ ଇନ ଦେଇଦେବେ। ସୋସାଇଟିର ନାଁ ଦେଇ ସାରିଲା ପରେ ଇନ ଦେଇଛେ ଦେଖ ଶୋ ବୋଲିକରି ଅପସନ୍‌ଟେ, ଇ ଶୋ ଅପସନ୍‌ରେ କ୍ଲିକ୍ କରିଦେମା। କ୍ଲିକ୍ କରିଦେଲା ପରେ ଟିକେ ୱେଟ୍ କରିଯିବେ। କ୍ଲିକ୍ କଲା ପରେ ଆସିଗଲା ଦେଖ ଇନ। ଆଘଲ କାଣା ହଉଥିଲା, ଗତ ବର୍ଷ A, B, C ଏନ୍ତା କରି କିଛି ମତଲବ ନାଇଁ ଥିର୍, ଯେ ଆଘ ତାର୍ ମାନେ ରେଜିଷ୍ଟ୍ରେସନ୍ କରିଥିଲା ସେମାନଙ୍କରଟା ଆଘ ହଉଥିଲା। ତ ଇ ବର୍ଷ କାଣା କରିଛନ୍ ଦେଖ, ଏଇଟା ତାର୍ ମାନେ ପହଲା A ରେ ଯେତେ ଲୋକର୍ ନାଁ ଅଛେ ପହଲା ଆସିଯାଉଛେ A ରେ, ତେହେରୁ B ରେ ଯେତେ ଲୋକର୍ ନାଁ ଅଛେ B ରେ ଆସବା, A, B, C ହିସାବେ ଆସବା। ଆଉ ଇଥର ଲୋକକେ ହଇରାଣ ହେବାକେ ନି ପଡ଼େ। ତ ଇନ ଦେଇଛେ ଦେଖ, ପହଲା ଦେଇଛେ ଇନ ଫାର୍ମର ନେମ୍ ଇଂଲିଶରେ ଦେଇଛେ, ଇନ ଫାର୍ମର ନେମ୍ ଓଡ଼ିଆ ଦେଇଛେ, ଇନ ଦେଇଛେ ଫାର୍ମର କୋଡ୍। ଦେଖ, ଏଇଟା ଫାର୍ମର କୋଡ୍‌ଟା, ଇନ ସୋସାଇଟି କୋଡ୍ ଦେଇଛେ, ଏଇଟା ଦେଖ ଆପଣଙ୍କର କୋଡ୍। ଆଉ ଇନ ସୋସାଇଟି ନେମ୍, ଆପଣଙ୍କରଟା ଯେନ୍ ସୋସାଇଟିରେ ଆପଣମାନେ ଧାନ ବିକବେ ସେଟା ଦେଇଛେ। ଇନ ଆପଣଙ୍କର ସୋସାଇଟି କୋଡ୍ ଫେର୍ ଘାଏ ଦେଇଛେ, ଇନ ସୋସାଇଟି ନେମ୍ ଦେଇଛେ, ଇନ ରିଲେସନ୍ ଟାଇପ୍ ଦେଇଛେ, ଆପଣଙ୍କରଟା ବାପାର ନାଁ ଥିଲେ ଇନ F ଦେଇଛେ। ଦେଖ ଆପଣଙ୍କର ବାପାର ନାଁ ଶୋ ହେଇଯିବା। ଇନ କ୍ୟାଟେଗୋରୀ ଦେଇଛେ, ଆପଣ SC, ST, other ଜାଣା ବି ହନ୍, ଇନ ଜେନେରାଲ ଦେଇଛେ, ଆପଣ ମେଲ୍ କି ଫିମେଲ୍। ତ ଏଇ ହିସାବେ ଆପଣକେ ସବୁ କିଛି ଦେଖବାକେ ମିଲବା। ତ ଆପଣଙ୍କର ନାଁ ଯଦି ଇନ ପହଲା ପେଜ୍‌ରେ ଯଦି ନି ଆସୁଛେ ବୋଲେ କେନ୍ତା କରବେ? ଇନ ଗୋଟେ ସର୍ଚ୍ଚ ଅପସନ୍‌ଟେ ଦେଇଛେ ଦେଖ, ଏ ସର୍ଚ୍ଚରେ ଆପଣମାନେ ଇନ କ୍ଲିକ୍ କରିଦେବେ, ଆଉ ଆପଣଙ୍କର ନାଁ ଯେନ୍ ନାଁ ସେ ହିସାବେ ଆପଣମାନେ ଲେଖିଦେବେ। ଲେଖିକରି ସର୍ଚ୍ଚ କଲା ପରେ ଆପଣଙ୍କରଟା ପଲେଇ ଆସବା। ଆଉ ଇନ ଦେଇଛେ ଦେଖ, ଯଦି ଗୁଟେ ଗୁଟେ କରି ନୁରତେଲ୍ ଯିବେ ବେଲେ ବି ଇନ ନେକ୍ସଟ ଅପସନ୍ ଦେଇଛେ ଏଇଟା, ଏ ନେକ୍ସଟ ଅପସନ୍‌ରେ ଆପଣମାନେ ସିଲେକ୍ଟ କରିକରି ସବୁ କିଛି ଚେକ୍ କରିପାରବେ। ତ ଆଶା କରୁଛେଁ ଆପଣମାନେ ସବୁ କିଛି ବୁଝିପାରିଥିବେ। ଆଉ ଭିଡିଓଟା ଯଦି ଭଲ୍ ଲାଗଲା ବେଲେ ଆମର୍ ଚ୍ୟାନେଲ୍‌କେ ଲାଇକ୍ ଟେ, ସେୟାର ଟେ ଆର୍ ସବସ୍କ୍ରାଇବ୍ ଟେ କରବାଟା ନି ଭୁଲବ। ଭିଡିଓକେ ଲାଷ୍ଟ ତକ୍ ଦେଖିଥିବାରୁ ଧନ୍ୟବାଦ।